ଏଟା ହେଲା କଲେଜ ହଷ୍ଟେଲ। 3 ବଛର ହେଲାନ, 3 ବର୍ଷର ଉର୍ଦ୍ଧ୍ୱ ହେଲାନ ଏଟା ବନିଛେ। ଆଉ କଲେଜ ଷ୍ଟୁଡେଣ୍ଟ ମାନଙ୍କର କାଜେ ବନିଥିଲା, କଲେଜ ଛାତ୍ରଛାତ୍ରୀ ମାନଙ୍କର କାଜେ ବନିଥିଲା। କିନ୍ତୁ ବର୍ତ୍ତମାନ ସରକାର ଏତ୍କି ଟଙ୍କା, କୋଟି କୋଟି ଟଙ୍କା ବ୍ୟୟ ବରାଦରେ ବନବାର ଯେନ୍ ଏଡ଼େ ବଡ଼ ଷ୍ଟ୍ରକ୍ଚର, ଏଡ଼େ ବଡ଼ ବିଲ୍ଡିଂ, ବିଲକୁଲ ଶୁଖୁଆ ପୋଡ଼ାରେ ଯାଉଛେ। ଆପଣମାନେ ସିଧାସଳଖ ଦେଖୁଛନ୍, ଇ ଭିତରେ ଆମେ ଦେଖାବାକେ ଚାହୁଁଛୁ ଯେ ଏଡ଼କି ବଡ଼ ବିଲ୍ଡିଂ ଯେନ୍ ଉଦ୍ଦେଶ୍ୟରେ ବନିଛେ, ଯେନ୍ ଉଦ୍ଦେଶ୍ୟ ନେଇକରି ବନିଛେ, ଯେନ୍ ଛାତ୍ରଛାତ୍ରୀ ମାନେ ଉପକୃତ ହେଇଥିତେ, କିନ୍ତୁ କାହାର କାଜେ ଏନ୍ତା ଅବ୍ୟବସ୍ଥା ହେଇଛେ, ସେଟା ଆମେ ନି କହିପାରବା, ସେଟା ପ୍ରଶାସନ ଜାନବା। କିନ୍ତୁ ଆମେ ଲୋକଲୋଚନକେ ଆଣବା ଲୋକ। ଆସନ୍ ଦେଖମା, ଇଟା ହେଲା କଲେଜ ହଷ୍ଟେଲ। ଇଟା ଦେଖୁନ୍, ଇଟା କବାଟ ଝରକା ଥିଲା, ଇଟା କବାଟ ଝରକା ଲୋକ ନେଇଗଲେନ। ଇଟା ଚୋର ମାନେ କବାଟ ଝରକା ନେଇଗଲେନ। ଆଉ ଇଟା ଆପଣ ସିଧାସଳଖ ଦେଖୁଛନ୍, ଇଟା ମଦ ବି ଲୋକମାନେ ପିଉଛନ୍, ଇଟା ଦେଖୁନ୍। ଆଉ ଭିତରକେ ମୁଇଁ ଦେଖବାକେ ଚାହୁଁଛେଁ, ଇଟା ଦେଖୁନ୍, ଭିତରେ ଯେତେ ବି ଇଟା ଅଛେ, ଆପଣମାନେ ସିଧାସଳଖ ଦେଖୁଛନ୍ ଯେ ଇଟା ପୁରା ଲମ୍ବା ଲମ୍ବା କ୍ୱାର୍ଟର ମାନେ ଅଛେ ପୁରା। ଇଟା ସବୁ କବାଟ ଝରକା ଇଟା ଲାଗିଥିଲା, ଇଟା ଦେଖୁନ୍, ଇଟା ଲମ୍ବା ଅଛେ ପୁରାପୁରି। ଇଟା ତଲକେ ବି ମୁଇଁ ଦେଖାବାକେ ଚାହୁଁଛେଁ, ଇଟା ପୁରାପୁରି ନାଇଁ କେଁ ପୁରା ଅଳିଆ ହେଇଯାଇଛେ। ଆଉ ସିଧାସଳଖ ଇ କ୍ୱାର୍ଟର ଗୋଟେ ଆପଣମାନେ ଦେଖୁନ୍ ଯେ ଇନେ ଝରକାରେ ଇଟା କାଁଚ ଲାଗିଥିଲା, ଦେଖୁନ୍, କାଁଚ ଲାଗିଥିଲା, ଇଟାକେ ବି ଲୋକମାନେ ଚୋପି ଦେଲେ। ଇଟା ସିଧାସଳଖ କାଁଚ ଲାଗିଛେ, ଇ କାଁଚ ମାନକେ ବି ଲୋକ ଚୋପି ଦେଲେ। ବର୍ତ୍ତମାନ ସମ୍ପୂର୍ଣ୍ଣ ଅବ୍ୟବସ୍ଥାରେ ଏତ୍କି ବଡ଼ ଟଙ୍କାର ଇ ବଙ୍ଗଲାଟା ସରକାର ଯେନ୍ ବନେଇଛେ, ଇଟା କେଡ଼େ, ମାନେ ଦୁର୍ଭାଗ୍ୟର କଥା ଅଛେ। ଦେଖୁନ୍, ଇଟା ନିଶ୍ଚିତ ଭାବରେ ଗୁଟେ ଦୟନୀୟ କଥା, ଦୁଃଖର କଥା। ଇଟା ପୁରା ଏତେ ବଡ଼ ବିଲ୍ଡିଂ, ଇ ଆପଣ ସିଧା ଦେଖିବେ, ଇଆଡ଼େ ଟିକେ ଆସୁନ୍, ଇଆଡ଼େ ଦେଖୁନ୍ ଯେ ଏତେ ବଡ଼ ବିଲ୍ଡିଂ, ଇଟା ପୁରାପୁରି କାଁଚ ଚୋପି ହେଇଯାଇଛେ, ପୁରା କାଁଚ ମାନେ ପୁରା ଚୋପି ଚୁପା ହେଇଯାଇଛେ। ଆପଣ ଦେଖୁନ୍, ଇଟା ଦେଖୁନ୍, ଏତେ ବଡ଼ ବ୍ୟୟ ବରାଦରେ ବଙ୍ଗଲାଟା ଦେଖୁନ୍। ଆପଣ ଦେଖୁନ୍, ଇଟା ଲାଟ୍ରିନ୍ ବାଥରୁମ୍, ଇଟା ଲାଟ୍ରିନ୍ ବାଥରୁମ୍ ବନିଛେ। ଇଟା ଦେଖୁନ୍, ବାଥରୁମର ବେସିନ୍ ମାନକେ ବି ଲୋକ ଭାଙ୍ଗି ଦେଲେନ, ଇଟା ଦେଖୁନ୍। ଏନ୍ତା ଅବସ୍ଥାରେ ଭିତରେ ଇ ହଷ୍ଟେଲ ଏତେ ଟଙ୍କା ବ୍ୟୟ ବରାଦରେ ଦେଖୁନ୍, ଇଟା ମାନେ ବାଥରୁମ୍, ଲାଟ୍ରିନ୍ ବାଥରୁମ୍ ମାନେ ଇଟା ବନିଥିଲା, ଇଟା ମାନେ ଝରକା ମାନେ ଥିଲା, ଇଟା ସବୁ। ଏତ୍କି ଟଙ୍କା ବ୍ୟୟ ବରାଦରେ ବଙ୍ଗଲାଟାକେ, ସରକାରର ପଇସାକେ ପୁରାପୁରି ଯେନ୍ ଆମର ପଇସା ଯାଉଛେ, ଟ୍ୟାକ୍ସର ପଇସା ଯାଉଛେ, ସରକାର ବନଉଛନ୍, କିନ୍ତୁ ସ୍ଥାନୀୟ ପ୍ରଶାସନର ପୁରାପୁରି ଯଦି ଦେଖମା ବେଲେ ତାଙ୍କର ଅବହେଳା କାଜେ ଏତ୍କି ବଡ଼, ମାନେ ଏତ୍କି ବଡ଼ ଷ୍ଟ୍ରକ୍ଚରଟା ପୁରା ବର୍ବାଦ ହେଇଯାଇଛେ ପୁରାପୁରି। ଇଟା ଦେଖୁନ୍, ଭାଙ୍ଗି ଯାଇଛେ, ଇଟା ପୁରା ଦେଖୁନ୍, ଇଟା ବେସିନ୍ ମାନେ ଭାଙ୍ଗି ଦେଇଛନ୍ ଲୋକ। ଆଉ କେତେ ଦିନ ଗଲେ ଇଟାକେ ଉଠେଇ କରି ବି ନେଇଯିବେ ନା, ଅଧା ତ ଚୋପି ଦେଲେନ। ଇ କବାଟ ଝରକାକେ ବି ଲୋକ ନେଇଗଲେନ ଦେଖୁନ୍। ଆଉ ମୁଇଁ ସିଧାସଳଖ ଦେଖାବାକେ ଚାହୁଁଛେଁ ଯେ ଇଟା ଏନ୍ତା ପାଖାପାଖି ଡବଲ ଷ୍ଟେୟାର ବନିଛେ, ଡବଲ ଷ୍ଟେୟାର ବନିଛେ, ସେନେ ବି ଇଟା ଲାଇନ୍ ଦେଇଥିଲା ଦେଖୁନ୍। ଆପଣମାନେ, ଲାଇନ୍ କନେକ୍ସନ ହେଇଥିଲା, ଇଟା ଦେଖୁନ୍, ଇଟା ଲାଇନ୍ କନେକ୍ସନ ହେଇଥିଲା, ତାରକେ ବି ଲୋକ ନେଇକେ ଖୋଲିକରି ନେଇଗଲେନ ଇଟା। ଇଟା ତାରକେ ବି ଲୋକ ଖୋଲିକରି ନେଇଗଲେନ। ଚୋର ମାନେ ନେଇଗଲେ, କିଏ ନେଲା କିଏ ନେଇ ଜାନେ। ଦେଖୁନ୍, ଇଟା ଲାଇନ୍ କନେକ୍ସନ ହେଇଥିଲା, ଲାଇନ୍ ଗଲା, ତାର ଗଲା, ସବୁ ଜିନିଷ ପୁରା ଖୋଲିକରି ନେଇଯାଇଛନ୍। ଆମେ ସିଧାସଳଖ ଆଉ ଦେଖାବାକେ ଚାହୁଁଛୁ, ନିଶ୍ଚିତ ଭାବରେ ଏଇଟା ଗୋଟେ ଦୁଃଖର ଘଟଣା। ଏତ୍କି ଟଙ୍କା ବ୍ୟୟ ବରାଦରେ ବନବା ଜିନିଷଟା, ଏତ୍କି ଟଙ୍କାରେ ଯେନ୍ ବନୁଛେ, ଏତ୍କି ଟଙ୍କାରେ ଯେନ୍ ବନୁଛେ, ଏତ୍କି ଟଙ୍କା କାହାର କାଜେ ଏଇଟା ନେଇକେ ବର୍ବାଦ ହେଇଛେ, ଆପଣମାନେ ଦେଖୁନ୍। ଆଉ ଆପଣମାନେ ନିଶ୍ଚିତ ଭାବରେ ଦେଖୁଛନ୍ ଯେ ଏଇଟା ଗୋଟେ ବଡ଼ ଭାରି ଦୁଃଖଦ ଘଟଣା। ଆଉ ଇଟାକୁ ଯଦି ଆମେ ଦେଖମା ଯେ ତୁରେକେଲା ବ୍ଲକରେ ସବୁବେଲେ ଯେନ୍ ଜାଗାରେ ପଇସା ମିଲୁଛେ, ସେ ଜାଗାରେ ଅଫିସର ମାନେ ଯାଉଛନ୍, ସେ ଜାଗାକେ ଜେଇ ଯାଉଛେ, ସେ ଜାଗାକେ ଅଧିକାରୀ ଯାଉଛନ୍। କିନ୍ତୁ ଯେନ୍ ଜାଗାରେ ପିସି ନି ମିଲବାର୍, ଯେନ୍ ଜାଗାରେ କିଛି ନି ମିଲବାର୍, ସେ ଜାଗାରେ ଏତେ ଟଙ୍କାର ବ୍ୟବଧାନରେ ବନିଛେ, କୋଟି କୋଟି ଟଙ୍କାରେ ବନିଛେ, କିନ୍ତୁ ଇଟାକେ ପୁରାପୁରି ଅର୍ଛି ଦେଇଛନ୍, ଫିକି ଦେଇଛନ୍। ଆଉ ମୁଇଁ ଉପରକେ ବି ଆପଣଙ୍କୁ ନେବାକେ ଚାହୁଁଛେ, ଏଇଟା ଦେଖୁନ୍ ଯେ ଇଟା ବି କବାଟ ଭାଙ୍ଗି ଦେଲେନ, ଇଟା ଦେଖୁନ୍। ଇଟା ବି କବାଟ ଭାଙ୍ଗି କରି ଦେଖୁନ୍, ଇଟା କବାଟ ଭଙ୍ଗା ହେଇଛେ। ଆପଣ ସିଧାସଳଖ ଦେଖୁଛନ୍ ଯେ ଇଟା ଦେଖୁନ୍, ଇଟା ମଦ ବୋତଲ ମାନେ ରଖା ହେଇଛେ ଦେଖୁନ୍। ହଷ୍ଟେଲରେ ଏନ୍ତା ଅବସ୍ଥା ଅଛେ, ଇଟା ମଦ ବୋତଲ ମାନେ ରଖା ହେଇଛେ ଦେଖୁନ୍, ଏତେ ଅଳିଆ ଆବର୍ଜନା। ଇଟା ମଦ ବୋତଲ ରଖା ହେଇଛେ, ଆଉ କେନ୍ ବ୍ରାଣ୍ଡ ବି ରଖା ହେଇଛେ, ଆପଣ ଦେଖୁନ୍। ଇଟା ମଦ ମାନେ ପିଉଛନ୍ ଲୋକମାନେ। ଆର୍ ମଦ ମାନେ ଇଟା ରଖା ହେଇଛେ, ଇଟା ଦେଖୁନ୍, ଏତେ ଅବସ୍ଥା ଭିତରେ ଅଛେ, ଇଟା ପୁରା ଅଳିଆ କରିଦେଇଛନ୍। ଆଉ ଫେର୍ ଆପଣମାନଙ୍କୁ ଦେଖାବାକେ ଚାହୁଁଛେଁ, ଦେଖୁନ୍, ଏତେ ବଡ଼ ହଷ୍ଟେଲ, ଇଟା ଗୋଟେ ଡବଲ ଷ୍ଟେୟାର ଅଛେ, ଉପରେ ବି ଇଟା ଅଛେ, ଆପଣ ଦେଖୁନ୍, ଇ ଉପରେ ବି ଇଟା ବନିଛେ, ଯେନ୍ଟା କି ଇ ଉପରର କାନ୍ଥ ମାନକେ ବି ଲୋକ ଭାଙ୍ଗି ଦେଲେନ, ଇଟା ଦେଖୁନ୍। ଉପରର କାନ୍ଥ ବି ପୁରା ଭାଙ୍ଗି ହେଇଗଲାନ। ତାର ପଛେ ଇଟା ସିଢ଼ିକେ ଚଢ଼ବା କାଜେ ସିଢ଼ି ବନା ହେଇଥିଲା, ଇଟା ବି ଲୋକ ଖୋଲି ଦେଇଥିଲେ। ହଁ, ଇଟା ପୁରାପୁରି ଦେଖୁନ୍, ଇଟା ପହଲା ମଞ୍ଜିଲରେ ଆମେ ପହଞ୍ଚଲୁ, ପହଲା ପାହାଡ଼। ଇଟା ଇଆଡ଼େ ସିଧା ଦେଖୁନ୍, ଇଟା ଆପଣ ସିଧାସଳଖ କ୍ୟାମେରାରେ, ମୋର ସମସ୍ୟାର କ୍ୟାମେରାରେ ସିଧାସଳଖ ଆପଣମାନେ ଦେଖିପାରୁଛନ୍। ଇଟା ଗୁଟେ ବିଲ୍ଡିଂ, ଇଟା ହେଲା ଫାର୍ଷ୍ଟ ଫ୍ଲୋର। ଇ ଫାର୍ଷ୍ଟ ଫ୍ଲୋରରେ ବି ପୁରାପୁରି ସମାନ ଏନ୍ତା ଅଛେ। ଆଉ ଗୁଟେ ଫ୍ଲୋର ଅଛେ, ଯେନ୍ଟା କି ଆପଣମାନେ ଇଟା ଦେଖୁଛନ୍, ଇଟା ପୁରାପୁରି ଦେଖୁନ୍, ଇଟା ଗୁଟେ ଫ୍ଲୋର ଅଛେ। ଇ ଫ୍ଲୋରରେ ବି ସମାନ ସ୍ଥିତି, ଇଟା ଦେଖି ଆସନ୍ ଇଟା। ଇ ଫ୍ଲୋରରେ ବି ସମାନ ସ୍ଥିତି। ଆଉ ଆପଣ ଦେଖୁନ୍, ଇଟା କେତେ ସୁନ୍ଦର, ଇଟା କାଁଚ ମାନେ ଲାଗିଥିଲା, ଇଟା ଦେଖୁନ୍। ଇଟା କାଁଚ ମାନେ ଲାଗିଥିଲା, ଯେନ୍ କାଁଚ କି ଲୋକମାନେ ଇଟା ପୁରାପୁରି ଚୋପି ଦେଲେ ନା। ଦେଖୁନ୍, ଇଟା ପୁରାପୁରି କାଁଚ ମାନକେ ଇଟା ଟୁକରା ଟୁକରା କରି ଇଟା ଚୋପି ଦେଇଛନ୍। ଇଟା ପୁରା ଦେଖୁନ୍ ଇଟା। ଇଟା କମ୍ ସେ କମ୍ ବି ଯେନ୍ ମାନେ ବି ଇଟା କରିଛନ୍, ସେମାନକେ ଆମେ ଇ ମାଧ୍ୟମରେ ଆମେ କହବାକେ ଚାହୁଁଛୁଁ, ଯଦି ଇଟା ତମର ଘରର ଯଦି କାଁଚ ହେଇଥିତା, ଯଦି ଚୋପି ଦେଇଥିତା ବୋଲେ କେନ୍ତା ଲାଗତା? ସରକାରର ବୋଲିକିରି ଇ ପ୍ରକାର ଯେନ୍ ଲୋକମାନେ ଇଟା ଯଦି ବି କିଏ କରିଛେ, ମନୁଷ ଲୋକ ତ କରିଛେ, ତ ସେମାନେ ଚିନ୍ତା କରବାର ଅଛେ, ସଚେତନ ନାଗରିକ ହିସାବରେ ଚିନ୍ତା କରବାର ଅଛେ। ଭାରତର ଯେତେ ବି ସମ୍ପତ୍ତି ଅଛେ, ଆମର ସୁରକ୍ଷା ଦେବାର ଆମର ଦାୟିତ୍ୱ ଅଛେ। କିନ୍ତୁ ଇଟା ଆପଣ ଦେଖୁଛନ୍, ଇଟା ସୁରକ୍ଷା ଯେନ୍ ବି କରିଛେ, କେନ୍ ଦୁଶମନୀ ତ ନାଇଁ କରବାର, ଆମ ଆମ୍ ଜନତା ଏକା କରିଛେ। ଆମର ସମ୍ପତ୍ତି, ଆମର ଲୋକଙ୍କର କାଜେ ବନେଇଥିଲା ଜିନିଷଟା ଇ ପ୍ରକାର ଯେନ୍ ହେଇଛେ, ଇଟା ନିଶ୍ଚିତ ଭାବରେ ଦୁଃଖଦ ଘଟଣା ଅଛେ। ଆପଣ ସିଧାସଳଖ ଦେଖୁନ୍, ଇଟା ଉପରକେ ଇଟା ଦେଖୁନ୍, ଇଟା ବି ସିଢ଼ି ଅଛେ। ପୁରାପୁରି ଅବସ୍ଥା, ଏତେ ବଡ଼ ବିଲ୍ଡିଂ, ଏତେ ବଡ଼ ବିଲ୍ଡିଂ, ପାଖାପାଖି ଇଟା କୋଟି କୋଟି ଟଙ୍କା ବ୍ୟୟ ବରାଦରେ ବନିଛେ, କିନ୍ତୁ ଏତେ ବଡ଼ ଟଣାରେ ଯେନ୍ଟା ବନିଛେ, ଇ ବିଲ୍ଡିଂ ପୁରାପୁରି ଅବସ୍ଥା ହେଇଗଲାନ। ଆରୁ ଇ ବିଲ୍ଡିଂ ଛାତ୍ରଛାତ୍ରୀ ମାନଙ୍କର କାଜେ ହେଲେ ଯାବାର କଥା, ସେଟା ବି ଦେଖୁନ୍, ଇଟା ବି ଦେଖୁନ୍, ଇଟା ଦେଖୁନ୍, ଇଟା ପୁରାପୁରି କାଁଚ ଚୋପି। ଇଟା ଦେଖୁନ୍, ଇଟା ଦେଖୁନ୍, ଏତେ ଏତେ ଟଙ୍କାର କାଁଚ ମାନକେ ଇଟା ଚୋପି ଦେଇଛନ୍, ଦେଖୁନ୍, ଇଟା ଦେଖୁନ୍। ଆର୍ ଇନର ଦେଖୁନ୍, ଇଟା କବାଟ ଝରକାକେ ଇଟା ଲୋକ୍ ଖୋଲି ନେଇ ଗଲେନ। ଇଟା ଦେଖୁନ୍, ଇଟା ସିଧା ସିଧା, ଇଟା ପୁରାପୁରି ସେ କବାଟ ଝରକାକେ ଲୋକ୍ ଖୋଲି ନେଇ ଗଲେନ। ଆରୁ ଇଆଡ଼େ ଯଦି ଦେଖବେ ବେଲେ, ଇଟା ଦେଖୁନ୍, ଇଟା ଲାଇଟ୍‌କେ ବି ପୁରାପୁରି ଖୋଲି ନେଇ ଗଲେନ। ଦେଖୁନ୍ ଇଟା ହେଲା ଲାଇଟ୍, ଇଟା ମାନେ ହେଲା ଲାଇଟ୍ ଲାଗିଥିଲା, ଇଟା ଦେଖୁନ୍, ଇଟା ଲାଇଟ୍ ଲାଗିଥିଲା, ଦେଖୁନ୍ ଇଟା ପଙ୍ଖା ମାନେ ବି ଥିଲା, ଦେଖୁନ୍, ପଙ୍ଖା ମାନେ ବି ଥିଲା, ଇଟା ଲାଇଟ୍ ଲଗା ହେଇଥିଲା, ଇଟା ଦେଖୁନ୍। ଆପଣ ଆଉ ଟିକେ ସିଧାସଳଖ ଦେଖାଗଲେ ଚାହୁଁଛେ, ଏଇଠି ଦେଖୁନ୍, ଇଟା ପଙ୍ଖା ବି ଲାଗିଥିଲା, ଲାଇଟ୍ ବି ଲାଗିଥିଲା, ସବୁ ଲାଇଟ୍‌କେ ସବୁ ନେଇଗଲେନ। ତ ନିଶ୍ଚିତ ଭାବରେ ଇଟା ଗୁଟେ ବହୁତ ବହୁତ ବଡ଼ ଭାରି ଦୁଃଖଦ ଘଟଣା। ଆଉ ଇତାର କାଜେ ବ୍ଲକ ପ୍ରଶାସନ, ବ୍ଲକ ଉନ୍ନୟନ ଅଧିକାରୀ, ଉପଜିଲ୍ଲାପାଳ ଏବଂ ଜିଲ୍ଲାପାଳ, ଜିଲ୍ଲା ପ୍ରଶାସନ, ବିଭାଗୀୟ ଅଧିକାରୀ ଇତାର ଉପରେ ଯଦି ଦୃଢ଼ କାର୍ଯ୍ୟାନୁଷ୍ଠାନ ନେବାର କଥା, ଇତାର ଉପରେ ଗୁଟେ ତଦନ୍ତର ଆବଶ୍ୟକତା ଅଛେ। ଏବଂ ନିଶ୍ଚିତ ଭାବରେ ଯଦି ଇଟା ହଷ୍ଟେଲ ବନିଛେ, ଯଦି ହଷ୍ଟେଲ ବନିଥିଲା ଛାତ୍ରଛାତ୍ରୀ ମାନଙ୍କର କାଜେ, +3 କଲେଜ ବାଲାଙ୍କର ବା ଇ ପଞ୍ଚାୟତ ସମିତି କଲେଜର ଯଦି ହଷ୍ଟେଲ ବନିଛେ ବେଲେ ଇଟାକେ ହ୍ୟାଣ୍ଡ ଓଭର କରିଦେବାର କଥା। କିନ୍ତୁ ଯେନ୍ ପ୍ରକାର ଅବ୍ୟବସ୍ଥା ଭିତରେ କୋଟି କୋଟି ଟଙ୍କାରଟା ଖତ ଖାଇ ଯାଉଛେ ଏବଂ ଭୂତ କୋଠରୀ ହେଇଗଲାନ, ଇନେ ଲୋକ ଆସିକରି ମଦ ପିଉଛନ୍, ଇନେ ଆସିକରି ଦରକାର ପଡ଼ଲେ କାହାକୁ ମାରି ବି ଦଉଥିବେ ଏବଂ ଅନ୍ୟ ବିଭିନ୍ନ ପ୍ରକାର କାମ ମାନେ କରୁଛନ୍। ତ ନିଶ୍ଚିତ ଭାବରେ ଏଇଟା ଗୋଟେ ବହୁତ ବିଡ଼ମ୍ବନାର କଥା। ଏତ୍କି ଟଙ୍କା ସମ୍ପତ୍ତି, ଏତେ ଟଙ୍କା ବ୍ୟୟ ବରାଦରେ ବନିଥିବା ସମ୍ପତ୍ତି, ଇଟା ଆପଣ ଦେଖୁନ୍, କାଁଚ ମାନେ ପୁରାପୁରି ପଡ଼ି ଯାଇଛେ ଇଟା। ଇଟା ଗୋଟେ ଦେଖୁନ୍, ଇଟା ଯଦି ଘରକେ ହେଲେ ଇଟା ନେଇଥିତେ, କାମ ଦେଇଥିତା, ଲୋକ ପଥର ମାରିକିରି କାଁଚ ମାନକେ ଫଟେଇ ଦେଇଛନ୍। ତ ନିଶ୍ଚିତ ଭାବରେ ଇଟା ବହୁତ ଦୁଃଖର କଥା ଅଛେ। ଆଉ ଇତାର ଉପରେ ଜିଲ୍ଲା ପ୍ରଶାସନ ଇତାର ଉପରେ ଧ୍ୟାନ ଦେବାର ଆବଶ୍ୟକତା ଅଛେ। ଆଉ ଯଦି ଇଟା ଯଦି ହଷ୍ଟେଲ ବନିଛେ ବେଲେ ହଷ୍ଟେଲର ଛାତ୍ରଛାତ୍ରୀକେ ସୌପି ଦେବାର କଥା, ହଷ୍ଟେଲର କଲେଜର ଅଧିକାରୀକେ, କଲେଜ ଅନୁଷ୍ଠାନକେ ଦେଇ ଦେବାର କଥା। ଏତ୍କି ବଡ଼ ସମ୍ପତ୍ତିରେ ବନିଥିବାଟା ପୁରା ପାଖାପାଖି କୋଟି ଟଙ୍କା ଉର୍ଦ୍ଧ୍ୱରେ ବନିଛେ, ତ ଇ କୋଟି ଟଙ୍କା ପେନ୍‌ରେ ମାଟିରେ ମିଶି ଯାଇଛେ। ତ ଆମର ତରଫରୁ, ଆମର ମାଧ୍ୟମରୁ ଆମେ ସରକାରକେ ଅନୁରୋଧ କରୁଛୁଁ, ତ ସରକାରକେ ଅନୁରୋଧ କରୁଛୁଁ, ପ୍ରଶାସନକେ ଅନୁରୋଧ କରୁଛୁଁ, ଇତାର ଗୁଟେ ତଦନ୍ତ କରାଯାଉ। ଆର୍ ଇ ଯେନ୍ ହଷ୍ଟେଲ ଯେନ୍ ବନିଛେ, ଏତେ କୋଟି ଟଙ୍କାର ବ୍ୟବଧାନରେ ବନିଛେ, ଇଟା ସେହି ଲୋକକୁ ସମର୍ପିତ କରାଯାଉ ଏବଂ କିଛି ନା କିଛି କାମରେ ଲଗାଯାଉ।